ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଇଟା ହଉଛେ ରଏବାର୍ ଦିନର୍ ଭିଡିଓ, 14 ତାରିଖର। ଆଉ ଭିଡିଓଟା ଟିକେ ଲେଟ୍ ଥି ଯାଉଛେ। ଭିଡିଓକେ ପୁରା ଦେଖବେ ଆଉ ଭଲ୍ ଲାଗଲେ ଲାଇକ୍ଟେ କରବେ ଆଉ ଚ୍ୟାନେଲ୍ରେ ଯଦି ନୂଆ ବେଲେ ସବସ୍କ୍ରାଇବ୍ ଗୁଟେ କରବେ। ଆଉ ଦେଖୁନ୍, ଇଟା ଆମର୍ ସାନ୍ଟା ରଙ୍ଗୋଲି ବନଉଛେ ଇଟା। ଅଯୋଧ୍ୟାନ ଯେନ୍ ରାମ୍ ମନ୍ଦିର୍ ବନିଛେ, ବେଲେ ସେ 22 ତାରିଖ ଯେନ୍ ମନ୍ଦିର୍ ପ୍ରତିଷ୍ଠା ହେବା ଆଉ ରାମ୍ ଭଗବାନ୍କେ ମନ୍ଦିର୍ରେ ରଖବେ, ତ ହେଥିର୍ ଲାଗି ଇଟା ଗାଁରେ ବି ଇଟା ପ୍ରଚାର୍ କରବାର୍ ଲାଗି କିନି କାର୍ଡ ଦେଲେ ଯେ ହେଟା ହେଥିର୍ ଲାଗି ଗୋଡ଼୍ ଧୁଇବାର୍ ଲାଗି ଇଟା ରଙ୍ଗୋଲି କାଟିକରି ଇଟା ସଜାବାରଟା ଚାଲିଛେ। ଦେଖୁନ୍, ଇଟା ରଙ୍ଗୋଲି କଟା ସରିଗଲା। ଦେଖୁନ୍, ଇଟା ଇ ରଙ୍ଗୋଲିଟା ଛଞ୍ଚରେ ଇଟା କଟା ହେଲା ଆଉ କେତେ ବଢ଼ିଆ ଦିଶୁଛେ। ଆଉ ଇଟା ଦେଖୁନ୍, ସବୁ ଜିନିଷ୍ ଇଟା ରଖା ହେଲାନ, କଲସ୍, ଜାଗର୍, ଫୁଲ୍, ଚଉଲ୍ ହେନ୍ତା ସବୁ ରଖା ହେଇଛେ। ଆଉ ସଭେ ଇନ ଗାଁ ଖୁଲି ଇଟା ଆମର୍ ଥିଲୁଁ ଗୋଡ଼୍ ଧୁଇବାର୍ ଲାଗି। ଇଟା ଦେଖୁନ୍, ଚାରି ଯେଠାନ୍ ଆମେ ଇନ ଥିଲୁଁ ଗୋଡ଼୍ ଧୁଇ। ଆମର୍ ଗାଁରେ କିନି ଚୈତ୍ ମାସେ ଯେନ୍ ରାମନମୀ କରସନ୍, ତ ହେଥି ଯେନ୍ କଲସ୍ ଧରିଥିଲେ ଯେ ହେମାନେ ବସସନ୍ କର୍ତ୍ତା ହେଇକରି। ଆଉ କିନି ଇଟା ଦେଖୁନ୍, ନିନି କିନି ଶୁଇ ପଡ଼ିଥିଲା, ଦେଖି ନି ପାରଲାନ। ତାପରେ ପଛେ କିନି ଆମର୍ ପଡ଼ାନୁ ଯଉଥିଲେ ନ, ତାପରେ ଉଠଲା ଯେ ଫେର୍ ଆମର୍ ସାନ୍ଟା କିନି ଦେଖିନେଲେ ନିନିକେ, ଆଉ ଦେଖି ଦୁଖା କରି ଆସ୍ଲା। ଆଉ ଇଟା ଦେଖୁନ୍, ତାହାକେ ମୁଇଁ ଗୁଧେଇ କରି ଇଟା ରେଡି କରୁଛେଁ। ଆଉ ଇନ କିନି ତାର୍ ଦାଦା ଦିଦି ମାନେ ଇଟା ଅଛନ୍ ତାର୍ ସାଙ୍ଗେ। ଆଉ ସେ ଯଦି ମୋବାଇଲ୍ ଦେଖୁଥିଲେ କିନି ବଢ଼ିଆ କରି ରେଡି ହେସି, ତାହାକେ ଯେନ୍ତା କଲେ ବି କିଛି ନା କହେ, ଗୁଟେ ଚୁଟି କଲେ, ଦୁଇଟା ଚୁଟି କଲେ, ଯେନ୍ ଡ୍ରେସ୍ ପିନ୍ଧାଲେ ବି। ଆଉ ଯଦି ଏନ୍ତେ ସୋଚ୍ ତାହାକେ ଯଦି ରେଡି କରୁଥିଲେ କିନି ଇଟା ନାଇଁ ପିନ୍ଧେ, ସେଟା ନାଇଁ ପିନ୍ଧେ ବୋଲି କେତେ ରକମ୍ କରସି। ଆଉ ଇଟା ଦେଖୁନ୍, ହେନ୍ତା ଚୁଟି ଚୁଟା ବନେଇକରି ଡ୍ରେସ୍ ପିନ୍ଧିକରି ଇହାଦେ ନିନିକେ ରେଡି କରିଦେମି। ଆଉ ଆଜିର୍କା କିନି ଅଲଗା କିଛି ଭିଡିଓ ନା ବନେଇନ, ଏନ୍ତେ ରନ୍ଧା ବଢ଼ା ଖାଏବାର୍ ପିଇବାର୍ଟା। ଆଉ ଦେଖୁନ୍, ଇଟା ମୋର୍ ସୁନା ବି ରେଡି ହେଇଗଲା। ଆଉ ତାହାକେ ଇହାଦେ ଖୁଏଇନେମି ଯେତେ ଯେତେ ଖାଏବା ବେଲେ। ଇଟା ଦେଖୁନ୍, ଇଟା ନିନିର୍ଟା କିନି, ଇଟା ହାତର୍ ସେ ପିନ୍ଧସି, ଗୁଟେ ହାତେ ପିନ୍ଧସି। ଦେଖମା ବେଟା, ତୋର୍ ଇ ହାତ୍ ଦେଖା ତ। ଏଇ ଦେଖୁନ୍, ଇଟା ଗୁଟେ ହାତେ ପିନ୍ଧିଛେ, ଆଉ ଇ ହାତର୍ଟା ଇଟା ଛିଡ଼ି ଯାଇଛେ। ବେଲେ କିନି ଇଟା ଛିଡ଼ି ଯାଇଛେ, ରଖି ନେଇଛେଁ ଇଟା ଗିନାଥି। ଆଉ ଇଟାକେ ଇହାଦେ ଗନ୍ଥି ନେମି ଯେ ପିନ୍ଧବା ଇଟା। ଇଟା ଆମର୍ ନିନି ଇଟା ପାଶେ ବସିଛେ ନା ବେଟା? ଗନ୍ଥି ନେମି ଯେ ପିନ୍ଧବା। ଆଉ ଇଟା ଖେଲୁଛେ ଦେଖୁନ୍ ତାମାନେ। ଇଟା ସନ୍ଧ୍ୟା ଟାଇମ୍ ଏ ଇଟା। ଆଉ ଆଜିର୍କା ହଉଛେ ରଏବାର୍। ବେଲେ ଇଟା ଦେଖୁନ୍, ଇଟା ଗନ୍ଥମି ଇହାଦେ। ତ ଚାଲୁନ୍ ହେନ୍ତା ସେ ମୁଇଁ ଗନ୍ଥସି। ଆପଣମାନେ ଦେଖୁନ୍ ଭିଡିଓକେ। ଏ ବେଟା, ଦେ ନନା ପକା ଗେଲ୍, ହେଇ ନା ପକା, ଦେ। ଦେ ବେଟା, ଦେ। ଆଉ ଇଟା କିନି ହେ ଦିନର୍ ଇଟା ସନ୍ଧ୍ୟା ବେଲର୍ ଟାଇମ୍ ଏ ଇଟା। ନିନିକେ କିନି ତାର୍ ଗୋଡ଼ ହାତ ଧୁଇ କରି ଇଟା ରେଡି କରିଥିଲି ନ ଅଲଗା କପଡ଼ା ପିନ୍ଧେଇ କରି। ଆଉ ଇଟା ନିନି ମୋର୍ ପାଖେ ଇଟା ବସିଛେ, ତାହାକେ ବଟମ୍ ଦେଇ ନେଇଛେଁ, ବସିକରି ସେ ଖେଲୁଥିବା ବୋଲିକରି ଯେ ଇଟା ବଟମ୍ ଡବାକେ ଖୁଲି କରି ତଲ୍ ଉପର୍ କରି ଖେଲୁଛେ। ଆଉ ମୁଇଁ ଇଟା ତାର୍ ହାତର୍ ଗୁଟେ ବଲା କିନି ସେ ମୋତିରଟା ଯେନ୍ ଗନ୍ଥି କରି ପିନ୍ଧାସି ଯେ ସେଟା ଗୁଟେ ଛିଡ଼ି ଯାଇଥିଲା। ବେଲେ ଆଉ ଗୁଟେ ହାତର୍ଟା ବନେ ଦିନୁ ଛିଡ଼ିଥିଲା, ଗନ୍ଥମି ବୋଲିକରି ଇଟା ଗନ୍ଥି ନାଇଁ ସକୁଥେଁ। ବେଲେ ଇଟା ଆଜିର୍କା ଇଟା ଗନ୍ଥି ପକାମି। ହାତରେ ପିନ୍ଧମି ବୋଲ, ଏନ୍ତା ହାତରେ ପିନ୍ଧମି ବୋଲ। ହଁ, ପିନ୍ଧବା ନା ବେଟା। ଆଉ ଇଟା କିନି ନିନି ହାତେ ପିନ୍ଧମି ବୋଲିକରି ଇଟା ହାତ, ହାତ ବୋଲିକରି ଦେଖଉଥିଲା ତାର୍ ହାତ୍କେ। ଆଉ ଇଟା ମୁଇଁ କିନି ସେ ମେସିନ୍ ସୂତା ଯେନ୍ ଥିସି ଯେ ହେତି ଇଟା ଗନ୍ଥୁଛେଁ, ଆଉ ଛୋଟ୍ ସୁଜି ଥି ଇଟା ହାତ୍ ସିଲେଇ ସୁଜି ଯେନ୍ ଥିସି ଯେ, ତ ଇଟା ଗନ୍ଥି ପକାମି। ଆଉ କିନି ଇଟା ମଝି ଇଟା ପଅଁଲା ଗୁଟେ ଦେଇଛେଁ, ପଅଁଲା କିନି ତିନ୍ଟା ଅଛେ ବେଲେ ବେକେ ଦୁଇଟା ପିନ୍ଧବା ଆଉ ଇଟା ଗୁଟେ ହାତେ ଦେଇ ନେଇଛେଁ, ଗୁଟେ ସେ ଆମେ ନୁନିକେ ଯେନ୍ ବିକିଛୁଁ ଯେ ତାର୍ ମା ଗୁଟେ ଆନି ଦେଇଥିଲେ, ଆଉ ଦୁଇଟା ଆମେ ରଖିଥିଲୁଁ, ତାର୍ ବାପା ରଖିଥିଲେ। ଇଟା ଦେଖୁନ୍, ଗନ୍ଥି ସାରଲି, ଆଉ ତାର୍ ହାତେ ଟିକେ କିନି ଇଟା କଣ୍ଟି ଦେଖମି ହେଲା କି ନାଇଁ ବୋଲିକରି। ଦେଖୁନ୍, ଇଟା ପୁରା ପରଫେକ୍ଟ ହେଇଗଲା। ହାତରେ ଏନ୍ତା ପିନ୍ଧମି। ଦେଖୁନ୍, ଇଟା ସବୁ ବଟମ୍ ଇଟା କେନ୍ତା ବିଛି କରି ପକେଇଛେ, ଇଟା ଦେଖୁନ୍। ଇଟା ସବୁ ବଟମ୍ କେ ଇଟା ମୁଇଁ ଗନ୍ଥୁଛେଁ ବେଲକେ କିନି, ତାପନେ କଲେ କଲେ ଥିବା ବୋଲିକରି ଛାଡ଼ିଦେଲି ଯେ ଇଟା ସବୁ ବଟମ୍ କେ ଇଟା ବିଛିଛେ, ଇଟା କେନ୍ତା ଦେଖୁନ୍। ଇଟା ଇହାଦେ ଗୁଟେ ଗୁଟେ କରି ଇଟା ବେଟମି, ଇହାଦେ ସବୁ ରଖମି, ଇଟା ପକେଇଛେ ଇଟା। ବଟମ୍ କେନ୍ତା ବିଛୁଛୁ ବେଟା? କେନ୍ତା ବିଛୁଛୁ ବଟମ୍‌କେ? ହେନ୍ତା ହେନ୍ତା ବିଛୁଛୁ। ହଁ। ନିନି କିନି ଯେତେବେଲେ ଶୁଇ ପଡ଼ବା, ତାପରେ ସେ ଗନ୍ଥି ଚେଟାକେ ହାତେ ପିନ୍ଧାମି। ଆଉ ଚେତିଥିଲେ ତ ନାଇଁ ହେଇପାରେ, ହଜହଜିଆନ୍ ହେବା ବେଲେ ଟିକେ ସେ ଜୁଡ଼େନ୍ ଠାନ୍‌କେ ପୁଡ଼ାବାର୍ ପଡ଼ସି। ତ ଭିଡିଓକେ ଇନ ମୁଇଁ ରଖୁଛେଁ, ଟାଟା।